ଜୁହାର ସମସ୍ତଙ୍କୁ, ମୁଇଁ ଅନୁ ଆପଣମାନଙ୍କୁ ସ୍ୱାଗତ କରୁଛେଁ ଆଜିର୍ ଆର୍ ଗୁଟେ ନ୍ୟୁ ଭିଡିଓରେ। ତ ଆଜି ବନାମା ବନ୍ଧାକୁବି ମସଲା। ତ କୁବିକେ ଭଲସେ ଧୁଇ ଧୁଆ କରି ରଖା ହେଇଛେ କାଟି କୁଟା କିନା। ଆଉ ଏଟା ଦେଖୁନ୍, କଢ଼େଇରେ ତେଲ୍ ଦିଆହେଲା, ତାପରେ ତେଲ୍ ଗରମ ହେଇଗଲା ପରେ ଦିଆହେଲା ପିଆଜ୍, ଆଉ ପିଆଜ୍‌କେ ଭଜା ହଉଛେ। ଦେଖୁନ୍, ପିଆଜ୍‌ର କଲର୍ ପୁରା ଚେଞ୍ଜ ହେଇ ଆସ୍ଲାନ। ପୁରା ବ୍ରାଉନ୍ ହେଇଗଲାନ। ତ ଏବେ ଦେଇଦେମା ମସଲା। ଆଉ ମସଲାରେ ବଟା ହେଇଛେ ଅଦା, ଲେସୁନ୍ ଆଉ ଜିରାର ପେଷ୍ଟ। ତ ଦେଖୁନ୍, ଦିଆହେଲା ଆଉ ମସଲାକେ ଭଲସେ ଟିକେ ଫ୍ରାଏ କର୍ମା। ଯେନ୍ତା ମସଲା ଟିକେ ଭାଜି ହେଇଯିବା, ତାପରେ ଦେଇଦେମା କୁବିକେ। ତ ମସଲାରେ ଏଟା ହଲ୍ଦି ଆଉ ମିର୍ଚା ବଟା ନାଇଁ ହେଇ ବଏଲେ ତାର୍ ଗୁଣ୍ଡ ଦେଇଦେମା। ମିର୍ଚା ଗୁଣ୍ଡ ଆଉ ଆମର୍ ହଲ୍ଦି ଗୁଣ୍ଡ ଦେଇଦେମା। ତ ଦେଖୁନ୍, ଦିଆହେଲା ନୁନ୍, ଦିଆହେଲା ଏଟା ଟେଷ୍ଟ ହିସାବରେ ନୁନ୍। ତାହାକେ ଭଲସେ ଟିକେ ଫ୍ରାଏ କର୍ମା। ବହୁତ ଦିନ ପରେ କୁବି ମସଲା ହେଲା। ମସଲା ତୁନ୍ ତ ଏବେ ପ୍ରାୟ ନି ରନ୍ଧା ହେବାର୍ ଆମର୍ ଘରେ, ଏସିଡ୍ ହେଇଯାଉଛେ ଛୁଆମାନଙ୍କୁ। ତ ହେଥିର୍ ଲାଗି ଛୁଆମାନଙ୍କୁ, ବଡ଼ମାନଙ୍କୁ ସମସ୍ତଙ୍କୁ ଏସିଡ୍ ହେଇଯାଉଛେ ବୋଇଲେ, ମିର୍ଚା ମସଲା ଆଉ ଆମର୍ ଅଏଲି ଫୁଡ୍ କମ୍ କରାହଉଛେ। ଖାଉଛୁଁ, ବାକି ଆଗର୍ ଅପେକ୍ଷା ବହୁତ କମ୍ ଖାଉଛୁଁ। ତ ଦେଖୁନ୍, ଦିଆହେଲା ହଲ୍ଦି, ତାପରେ ଦିଆହେଲା ତିଖା ଲାଲ୍ ମିର୍ଚା ଗୁଣ୍ଡ, ତାପରେ ଭଲସେ ଟିକେ ଭାଜ୍ମା। ଦୁନିଆରେ କେତେ ପ୍ରକାର୍ ଲୋକ୍ ଅଛନ୍ ଭାଇ, ଯେତେ ବି ଭଲ୍ କାମ୍ କର ସେମାନଙ୍କୁ ନାଇଁ ଦିଶେ, ଆଉ ଟିକେ କେନ୍ଟା ଯଦି ଭୁଲ୍ ହେଇଗଲା ବୋଇଲେ ନାଇଁ କେଁ ପୁରା ଚାରିଆଡ଼େ ପ୍ରଚାର୍ କରିଦେବେ। ହେଲେ ନିଜର୍ ଭୁଲ୍ କେଭେ କାହାକେ ଦେଖା ନାଇଁ ଯାଏ କି ସେମାନେ ଆଉ ଯେତେ ଭୁଲ୍ କରିଥିଲେ ବି କେଭେ ଭୁଲ୍ କରିଛୁଁ ବୋଲି ସ୍ୱୀକାର୍ ହିଁ ନାଇଁ କରନ୍। ତ ଦେଖୁନ୍, ମସଲା ହେଇଗଲା ପରେ ଟମାଟୋ ଦିଆହେଲା। ତାପରେ ଟମାଟୋ ସିଝିଗଲା ପରେ କୁବିକେ ଦେଇଦେମା। ତେଲ୍ ବି ଛାଡ଼ି ଆସ୍ଲାନ, ମସଲା ପୁରା ଭାଜି ହେଇଯାଇଛେ। ଦୁନିଆରେ ଲୋକମାନେ ବହୁତ ପ୍ରକାର୍ ଲୋକ୍ ଅଛନ୍, ଆଗାଡ଼େ ଗୁଟେ କଥା, ପଛାଡ଼େ ଗୁଟେ କଥା କହେସନ୍। ଆଜିକା ଡେଟ୍‌ରେ ଏଇ କଲି ଯୁଗରେ ମଣିଷ ଚିହ୍ନବାର୍‌ଟା ବହୁତ କଷ୍ଟ। ଆଗାଡ଼େ କେତେ ଭଲ୍ କଥା କହେବେ, ନିଜର୍ ଦେଖେଇ ହେବେ, ବାକି ନା ପଛାଡ଼େ ଏନ୍ତା ଛୁରା ମାରବେ ଯେ ଭାବି ବି ନି ହୁଏ ଯେ ସେ ଏନ୍ତା କରବା କହିକିନା। ଆଉ ସେମାନେ ଯେତେ ଭୁଲ୍ ବି କରୁନ୍, ନିଜକେ ନିଜ୍ ଭଲ୍ କରୁଛୁଁ ବୋଲି ଭାବୁଥିସନ୍। ତ ଦେଖୁନ୍, ଦିଆହେଲା କୁବି, ଆଉ ନୁନ୍ ତ ଆଗରୁ ଦିଆହେଇଛେ ବୋଇଲେ ଏବେ ନାଇଁ ଦଉନ। ଆଉ କୁବିକେ ଭଲସେ ଟିକେ ଫ୍ରାଏ କର୍ମା। ଭାଜି ଭାଜି କରି ଢାପି ଢାପି ଭାଜ୍ମା। ତାପରେ କିଛି ଟାଇମ୍ ଗଲା ପରେ ରେଡ଼ି ହେଇଯିବା ଆମର୍ ବନ୍ଧାକୁବି ଭଜା। ଲୋକମାନଙ୍କୁ ନିଜେ ତ ଯେନ୍ କାମ୍ କରି ନି ପାରନ୍ ନି କେଁ, ଅଲଗା ଲୋକ୍ କଲେ ସହି ନି ପାରନ୍। ସେମାନେ ବି କରୁନ୍, କିଏ ମନା କଲା ସେମାନଙ୍କୁ? ବାକି ତାକର୍ ଦ୍ୱାରା ହେଲେ ତ କରବେ ମୂର୍ଖ ଗୁଡ଼ାକ। ତାକର୍ ଦ୍ୱାରା ନାଇଁ ହୁଏ, ଅଲଗା ଲୋକ୍ କଲେ ସହି ନି ପାରନ୍। ହେନ୍ତା ଲୋକମାନେ ବି ଅଛନ୍ ଦୁନିଆରେ। ଆଉ ନାଇଁ କେଁ ସେ ଦୁର୍ବଳ ଉପରେ ସବଳର୍ ଅତ୍ୟାଚାର୍ ଯେନ୍ କହେସନ୍, ଇଟା ସେଟା, ଯିଏ ଯଦି ଚୁପ୍ ପଡ଼ିଥିବା, ଆଗ୍ ପଛ୍ ଭାବିକରି ଚୁପ୍ ପଡ଼ିଥିବା ବୋଇଲେ ତାକେ ବେଶୀ ଲୋକ କଥା କହେସନ୍। ହେଥିର୍ ଲାଗି ବେଶୀ ସିମ୍ପୁଲ୍ ବି ନାଇଁ ହେବାର୍ କଥା ଆଜିକା ଡେଟ୍‌ରେ। କଥାରେ ନାଇଁ ଅଛେ କେଁ, ଜଙ୍ଗଲକେ ଯିବେ, ଯେନ୍ ଗଛ୍ ଭଲ୍ ଦିଶୁଥିବା, ପୁରା ସିଧା ସାଧା ଥିବା, ଲୋକ୍ ସେ ଗଛ୍‌କେ ହିଁ ଆଗେ କାଟ୍‌ସନ୍। ସେନ୍ତା ଭଲିଆ କଥା। ଯେତେ ସିମ୍ପୁଲ୍ ହେବେ ଆଉ ଆଗ୍ ପଛ୍ ଭାବିକରି ଚଲବାକେ ଚେଷ୍ଟା କରବେ ବୋଇଲେ ଲୋକ୍ ନାଇଁ କେଁ ସେତେ ଖରାପ୍ କରବା କି ଖରାପ୍ କଥା କହିକରି ବଦନାମ୍ କରବାକେ ଚେଷ୍ଟା କରସନ୍। ତ କେତେ ଶୁନବ? ଶୁନି ଶୁନି ହେନ୍ତା ଲୋକମାନକୁ, ହେନ୍ତା ଲୋକମାନଙ୍କର୍ ଠାନୁ ଦୁରିଆ ରହେବାର୍ଟା ହିଁ ବେଟର୍। ଆଉ ଯିଏ ଥରେ ଯଦି ସମ୍ପର୍କ ଭିତରେ ଥରେ ଯଦି ଗଣ୍ଠି ପଡ଼ିଗଲା ବୋଇଲେ ନେକ୍ସଟ ଟାଇମ୍ ଆଉ ଭଲ୍ ନି ଲାଗେନ। ଯେତେ ସମ୍ପର୍କ ଥିଲେ ବି ଥରେ କେଁ କଟର୍ ବାହାରିଲା ବୋଇଲେ ନେକ୍ସଟ ଟାଇମ୍ ଆଉ ଯେତେ ଅମୃତ ଦେଲେ ବି ଆଗର୍ ଭଲିଆ ଆଉ ସେ ସମ୍ପର୍କ ନାଇଁ ରହେନ। ହେଲେ କାଁ କର୍ମା, ଇଚ୍ଛା ନି ଥିଲେ ବି ଭଲ୍ସେ ସମ୍ପର୍କ ଯୁଡ଼ିକରି ଆଗର୍ ଭଲିଆ ରହେବାକେ ଚେଷ୍ଟା କଲେ ବି ଲୋକ୍ ବୁଝି ନାଇଁ ପାରବାର୍, ନାଇଁ ବୁଝୁନ୍। ସେଟା ତାକର୍ କଥା ଭାଇ, ବୁଝବେ କି ନାଇଁ ବୁଝବେ, ଟାଇମ୍ ଆଇଲେ ସେମାନେ ଆପେ ବୁଝିଯିବେ। ଆଉ ଯେତେବେଲେ ପସ୍ତାବେ ନିକେଁ, ସେତେବେଲେ ତାକର୍ ପାଖେ ଆଉ କିଛି ନି ଥାଏନ। ହେନ୍ତା ଲୋକମାନଙ୍କୁ ଭଗବାନ୍ ଦଉନ୍, ସଦ୍ବୁଦ୍ଧି ଦଉନ୍। ତ ଦେଖୁନ୍, କଥାବାର୍ତ୍ତା ହେଲା ଭିତରେ ଫାଇନାଲି ରେଡ଼ି ହେଇଗଲା ଆମର୍ ବନ୍ଧାକୁବି ଭଜା। ଲାଷ୍ଟରେ ଦିଆହେଲା କସୁରୀ ମେଥି ଆଉ ତାହାକେ ଟିକେ ଢାପି ଦିଆଗଲା। ବୋଇଲେ ଅଧାଟିଆ ହେଇ ଆସ୍ଲାନ ଆଉ ଅଧାଟିଆ ଅଛେ ତାଲ୍। ଆଉ ଟିକେ କିଛି ଟାଇମ୍ ଫ୍ରାଏ କଲା ପରେ ଫାଇନାଲି ରେଡ଼ି ହେଇଯିବା। ଦେଖୁନ୍, କେନ୍ତା କମ୍ ମସଲାରେ ରେଡ଼ି ହେଇଗଲା ଆମର୍ ବନ୍ଧାକୁବି ଭଜା। ତ ଜୀବନର୍ ରାସ୍ତା ତ ହେନ୍ତା ହିଁ ଅଙ୍କା ବଙ୍କା ଚାଲିଛେ। କାହାକେ କାଣା କହେମା, ନିଜର୍ ଲୋକ୍ ହିଁ କଷ୍ଟ ଦଉଛନ୍ ଆଉ ରାସ୍ତାରେ କଣ୍ଟା ହେଇ ରହୁଛନ୍। ବଞ୍ଚବାର୍ ପୁରା ମୁସ୍କିଲ୍ କରିଦେଲେନ। ଭଗବାନ୍ ସଦ୍ବୁଦ୍ଧି ଦଉନ୍ ହେନ୍ତା ଲୋକମାନଙ୍କୁ, ନିଜେ ବି ଶାନ୍ତିରେ ରହୁନ୍ ଆଉ ଲୋକକେ ବି ଶାନ୍ତିରେ ରହେବାକେ ଦଉନ୍। ନିଜେ ତ ଶାନ୍ତିରେ ରହି ନାଇଁ ପାରବାର୍, ଅଲଗା ଲୋକକେ କାଣା ହେମାନେ ଶାନ୍ତିରେ ରହେବାକେ ଦେବେ? ତ ରହୁଛେଁ। Thank you for watching. Bye bye.